ହ୍ୟାଲୋ ଗାଇସ୍, ଇଟା ହେଲା ଆମେ ଲଖନାଗା କେ ଆସିଛୁଁ। ଇଟା ହେଲା ଆମର୍ ଦାଦା ବସିଛେ, ଇଟା ଆମର୍ ସାନ ଦାଦା, ଇଟା ହେଲା ଆମର୍ ବାବୁ ଛୋଟିଆଟା ଅଛେ। ଏଇଟା ଆମେ ଯାଉଛୁଁ ମହାରଣା ପାଖକେ। ଏଦେ ଆମର୍ ଘରେ ଭାଜି ନି ଯାଉଥିନୁ, ଦେଖିପାରୁଥିବ। ଆରୁ ଇଟା ଆମର୍ ନୂଆ ଘର୍। କେନ୍ତା ଦିଶୁଛେ ଟିକେ କହିପାରବ? ଦେଖ ଆମର୍ ନୂଆ ଘର୍ ଇଟା। ଆଉ ଇନ ମୋର୍ ଦାଦା ପଢ଼୍ସି, ଇନ ମୁଇଁ ପଢ଼୍ସି। ଆଉ ଇଟା ଆମର୍ ଝରକା, ଆଉ ଇଟା ଆମର୍ କୃଷ୍ଣ ଭଗବାନ ଅଛନ୍। ଇଟା ଆମର୍ ସାର୍ଟ ପ୍ୟାଣ୍ଟ ରଖ୍ସୁଁ ଇନ ଆମେ। ଇଟା ଆମର୍ ରନ୍ଧା ଘର୍, ଯେନ୍ଟା କି ଇଠାନୁ ମୋର୍ ମା ରୋଷେଇ କରସନ୍। ଦେଖିପାରୁଥିବ, ଭଲ୍ ଭାବରେ ଦେଖିପାରୁଥିବ, ରୋଷେଇ କରସନ୍। ଏଇଟା ମୋର୍ ଦାଦା ଏଛେନ୍ ବଜାର ଯିବାର୍ ଲାଗି ବାହାରୁଛେ। ତ ଏଠି ମୁଇଁ ସେଟିଂ କରି ମଗାନି, ଏଇଟା ଆପଣକେ ଦେଖୁଛେଁ। ଏଇଟା ହେଲା ଆମ ଘରେ ଭାତ ରାନ୍ଧୁଛୁ, ଦେଖିପାରୁଥିବ। ଆର୍ ଆମର୍ ଘରେ ବହୁତ ସାରା ଏନ୍ତା ଫୁଲ୍ ମାନେ ଅଛେ, ଟିକେ ଆମେ ଦେଖେଇ ଦଉଛୁଁ। ଏ ଦେଖ, ଆମର୍ ଘରେ ବରଗଛ୍ ଗୁଟେ ବି ଅଛେ, ଏଇଟା ଇ ଫୁଲ୍ ଅଛେ। ଏଇଟା ଇ ଫୁଲ୍ ବି ଅଛେ, ଦେଖିପାରୁଥିବ। ଆର୍ ଇହାଦେ ଆମେ ଯାଉଛୁଁ ଆମର୍ ବାଏର୍ ଆଡ଼େ, ଯେନ୍ଟା କି ଏଇଟା ଦେଖିଥିବ, ଆମ୍ ଅଛେ ଆମର୍ ଘରେ। ଏଇଟା ଆମର୍ ସାଙ୍ଗେ ତ ଏଇଟା ବି ଗୁଟେ ଅଛେ, ଏଇଟା ଦେଖିପାରୁଥିବ। ଆଉ ଇଆଡ଼େ ମୋର୍ ଦିଦି ପେନ୍ ଛିନୁଥିଲେ, ମୋର୍ ଦିଦି କେନ୍ ଆଡ଼େ ଜାନେ, ବାକି ପେନ୍ ଛିନୁଥିନୁ। ପେନ୍ ଛିନୁଥିଲେ, ପେନ୍ ସରି, ପେନ୍ ନି ଦେବାର୍ ନାଇଁ ଇହାଦେ। ଏଇଟା ଆମର୍ ଗୁଲାପ ଗଛ୍ ବି ଅଛେ, ଗୁଲାପ ଗଛ୍ ଦେଖିଥିବ। ଦେଖ, ଗୁଲାପ ଗଛ୍ ଅଛେ ଆମର୍ ଘରେ। ଆରୁ ଗୁଲାପ ଗଛ୍ ଅଛେ, ଜାମ୍ ଗଛ୍ ଅଛେ, ଜାମ୍ ଗଛ୍ ଅଛେ, ଅରେଞ୍ଜ କମଲା ଗଛ୍ ଅଛେ, ଏଇଟା କଦଳୀ ଗଛ୍ ଅଛେ, ଆମ୍ ଗଛ୍ ଅଛେ, ଆମ୍ ମାନେ ଫଲିଛେ ବଡ଼ ବଡ଼ଟା। ଦେଖେଇ ଦଉଛେଁ ରହ 1 ମିନିଟ୍। ଇହାଦେ ଆମ୍ ମାନେ ଫଲିଛେ, ଦେଖୁଥିବ, ଦେଖିପାରୁଥିବ ଆମ୍ ମାନକେ, ଫଲ୍ ମାନେ ଫଲିଛେ। ଆରୁ ଆମେ ଇହାଦେ ଯାଉଛୁଁ ଆମର୍ ଘର୍, ଇହାଦେ ବାଏର୍ ଆଡ଼େ ବୁଲିନି। ହାଦେ ଆମର୍ କୁସେର୍ ଗଛ୍ ବି ଅଛେ, ଦେଖିପାରୁଥିବ ହାଦେ। ହାଦେ ବଡ଼ ବଡ଼ କୁସେର୍ ଗଛ୍ ବି ଅଛେ। ତ ଇଟା ଆମେ ଯାଉଛୁଁ ଇହାଦେ ଆମର୍ ଘର୍। ଆମେ ଦେଖିଦେଇନା ତମକେ। ଇହାଦେ ଆମର୍ ଘରେ ପେପଲ୍ ଗଛ୍ ଗୁଟେ ବି ଅଛେ, ଦେଖୁଛେଁ ରହ। ଏ ଦେଖ, ପେପଲ୍ ଗଛ୍ ଗୁଟେ ବି ଅଛେ ଆମର୍ ଘରେ। ଏ ଦେଖିପାରୁଥିବ, ଏ ଦେଖ, ପେପଲ୍ ଗଛ୍ ଗୁଟେ ବି ଅଛେ ଆମର୍ ଘରେ। ଏଟା ପେପଲ୍ ଗଛ୍ ମାନକେ ଫିକି ଦିଛନ୍, ଫିକି ଦିଛନ୍। ଆରୁ ଇଟା ହେଲା ଫିକି ଦିଛନ୍। ଏ ଦେ ବାବୁ ଛୋଟଟା କାନ୍ଦୁଛେ, ଦେଖିପାରୁଥିବ। ଦେଖ, ଆଦେ ଇ କାନ୍ଦୁଛେ, କାନ୍ଦ କରି ମୋର୍ ମା ଇହାଦେ ଧରୁଛେ, ବାବୁକେ ଚିହ୍ନି କରି କାନ୍ଦୁଛେ। ଏ ଦେଖ, ଦେଖିପାରୁଥିବ ଏ ବାବୁକେ, ବାବୁକେ ଚିହ୍ନି କରି କାନ୍ଦୁଛେ, ମୋର୍ ଦାଦାକେ ଚିହ୍ନି କରି ପୁରା ଫୁଲ୍ କାନ୍ଦୁଛେ। ଆର୍ ମୋର୍ ଦାଦା ଟିକେ ଏ ମୁହଁ ଚିହ୍ନୁଛେ ଆର୍ କାନ୍ଦି ପକଉଛେ, ଯେ କାନ୍ଦି ପକଉଛେ, ଯେତେ ପାରୁଛେ ସେତେ କାନ୍ଦି ପକଉଛେ, କାନ୍ଦି ପକଉଛେ। ଏ ମୋର୍ ମା ବାବୁକେ ଧରିଛେ, ଦେଖିପାରୁଥିବ ଏଇଟା। ଏଟା ତ ମୋର୍ ଦାଦା ତ ପୁରା ବସିଛେ, ହାୱା ନି ଆବାର୍, ଫେର୍ ବି ଥଣ୍ଡା ଗରମ ଗରମ ଥି ବସଲେ କାଁ କରବାରୁ। ଚଲୋ, ଏଇଟା ଆମର୍ ଘରେ ରନ୍ଧା ହେଇଗଲା ଅଛି। ଏଇଟା ଦେଖ, ପୁରା ଫଟାରେ ପୁରା ଫଟେଇ ଆମର୍ ଘରେ ଜୁଏ ବି ନାଇଁ। ଏ ଦେଖ, ମୋର୍ ଦାଦା ସାଇକେଲଟା, ଯେନ୍ଟା କି ସଢ଼ା ବିଛାତି ପେଇଥିଲେ, ଗୁଟେ ଘରେ ଦେଲେ ମୋବାଇଲ, ଗୁଟେ ଘରେ ଦେଲେ ସାଇକେଲ, ଗୁଟେ ଘରେ ଦେଲେ କାଣା ଯେ ମୁଇଁ ନି ଜାନେ। ଏଇଟା ଆମେ ମୋର୍ ଦାଦା ଘର୍ ଦେଖେଇ ଦଉଛେ ତମକେ। ଏଇଟା ଗୁଟେ ମୋର୍ ଦାଦା ଘର୍, ଯେନ୍ଟା କି ଇନ ଟିଭି ରଖା ହେସି, ଦେଖେଇ ଦଉଛେଁ ରହ ତମକେ ଭଲସେ। ଯେନ୍ଟା କି ଏଠାନେ ଟିଭି ରଖା ହେସି, ଆରୁ ଏଇଟା କହନି। ଏଇଟା ତ ଆମର୍ ଘରେ ତ ଶାଗ୍ ତୁନ୍ ରାନ୍ଧୁଛନ୍ ଯେ, ଦେଖ ମୋର୍ ମା କେନ୍ ବାଛୁଛେ ଶାଗ୍, ଏଇଟା ଶାଗ୍ ତୁନ୍ ବାଛୁଛେ। ଏଇଟା ମୋର୍ ଛୋଟ୍ ବାବୁ ବି ଶାଗ୍ ତୁନ୍ ବାଛ୍ମି ବୋଲି କହୁଛେ। ମୋର୍ ବାପା ବଜାର୍ ନୁ ଆଇଲାନି କେନ୍ତା ଯେ ଦେଖ, ହେଟା ଆନିଦେଲେ ନ। ଚଲୋ, ଏଛେନ୍ ହ୍ୟାଲୋ ଗାଇସ୍, ଆରୁ କାଲି ନେକ୍ସଟ ଭିଡ଼ିଓ ଥି ଆମେ ମିଲମା। ଠିକ୍ ଅଛେ, ବାଏ, କାଟ।